ତ ଏଥିରେ ପର୍ଟିକୁଲାରଲି ସମସ୍ତଙ୍କର ବି ବୁଝାବେଲେ ଚାହୁଁଛେ, ଯେନ୍ ମାନେ ଛୁଆ ପିଲା, ଆଜି ଯେତେ ଲୋକ ବି ଆସିଛନ୍, ସମସ୍ତଙ୍କୁ ଖାଲି ଗୁଟେ ବତାବେଲେ ଚାହିଁମି ଯେ ଆମ ସମାଜରେ ବହୁତ ସାରା ଅନ୍ଧବିଶ୍ୱାସ ଅଛେ। ତ ଅନ୍ଧବିଶ୍ୱାସକେ ଆମେ ସମସ୍ତଙ୍କ ମନ ଭିତରୁ ବାହାର କରିଦେବେ। ତ ମୁଇଁ ପହଲା ଜିନିଷଟେ ଦେଖୁଛେଁ, ଯେତେବେଲେ କାହାର ଯଦି ଛୁଆ ପିଲା ନାଇଁ ରହବାର, କନସିଭ ହେବାରେ ଅସୁବିଧା ହଉଛେ, ତ ସେତେବେଲେ ସବୁବେଳେ କାହାକେ ଦୋଷ ଦେସନ୍? କାହାର ଛୁଆ ପିଲା ନାଇଁ ହେବାର ବୋଲସନ୍? ସବୁବେଳେ ଆମର ମାକେ, ଝିଅକେ ଦୋଷ ଦେସନ୍, ଇତାର ଲାଗି ଛୁଆ ପିଲା ନାଇଁ ହେବାର ଲାଗି କହେସନ୍। କିନ୍ତୁ ଏଟା ମୁଇଁ ଗୁଟେ ଗାଇନୋକୋଲୋଜିଷ୍ଟ ହିସାବରେ, ଫର୍ଟିଲିଟି ଡକ୍ଟର ହିସାବରେ ସମସ୍ତଙ୍କୁ ମୁଇଁ କହବାର୍ ଲାଗି ଚାହୁଁଛେଁ, ଯେନ୍ ଆମର ଯେନ୍ ଛୁଆ ପିଲା ନାଇଁ ହେବାର, ସେଥିର୍ଲାଗି ବୋଥ୍ ହଜବେଣ୍ଡ ଆଣ୍ଡ ୱାଇଫ 50-50% ରେସ୍ପନ୍ସିବଲ୍। ମାନେ ଦୁଇ ଲୋକ ଆପଣଙ୍କର 50-50% ରେସ୍ପନ୍ସିବଲ୍ ହାନ୍। ତ ସେଥିର୍ଲାଗି ଆମେ ଯଦି ସକ୍ସେସ୍ କରବାକେ ପଡ଼ବା, ଦୁଇ ଲୋକ ଚିକିତ୍ସା କରବାକେ ପଡ଼ବା। ଖାଲି ହଜବେଣ୍ଡର ଚିକିତ୍ସା ଏକଲା କଲେ ନାଇଁ ହୁଏ କି ଖାଲି ୱାଇଫର ଚିକିତ୍ସା କଲେ ନାଇଁ ହୁଏ। ତ ହେଥିର୍ଲାଗି ଆମେ ସମସ୍ତଙ୍କୁ ଗୁଟେ ମେସେଜ ଦଉଛେଁ ଯେ ଆଜି ଗୁଟେ ଆମେ ଆୱାରନେସ୍ ଦଉଛୁଁ ଯେ ଆୱାରନେସ୍ ମେସେଜରେ ଆମେ ନିଜର ଭିତରେ କିଛି ଅନ୍ଧବିଶ୍ୱାସ ନାଇଁ ରଖୁ। ବହୁତ ଟାଇମରେ ମୁଇଁ ଦେଖୁଛେଁ, ଯେନ୍ମାନେ ଛୁଆ ପିଲା ନାଇଁ ହେବା, ସେମାନେ ବହୁତ ଇନ ସେନ ହଉଛନ୍, କେନ୍ ବାବା ନିକେ ଯାଉଛନ୍, ଜଡ଼ିବୁଟି କରୁଛନ୍, କାଣା କାଣା କରିକିରି ହଇରାଣ ହଉଛନ୍। ତ ସେଥିର୍ଲାଗି ମୁଇଁ ଆପଣଙ୍କୁ ସମସ୍ତଙ୍କୁ କହୁଛେଁ, ଆମର ଏଇଟା ହଉଛେ ଗୁଟେ ମେଡିକାଲ ସାଇନ୍ସ। ବୋଇଲେ ଯେନ୍ମାନଙ୍କର ଛୁଆ ପିଲା ନାଇଁ ହେବାର, ତ ତାର ଗୁଟେ କାରଣ ଅଛେ। ଆଇଦର ତାଙ୍କର ଟ୍ୟୁବ୍ ବ୍ଲକ୍ ହେଇଯାଇଛେ, କି ଅଣ୍ଡା ନାଇଁ ରିଲିଜ୍ ହେବାର, ଧାତୁରେ ଅସୁବିଧା ଅଛେ, କି କିଛି ଟ୍ୟୁମର ଅଛେ, କି ହରମୋନ ଇମ୍ବାଲାନ୍ସ ଅଛେ, କି ଏନ୍ତା କିଛି ଗୁଟେ କାରଣ ଲାଗି ତମର ଛୁଆ ପିଲା ନାଇଁ ହେବାର। ତ ପହଲା ଏଇଟା ହଉଛେ, ତାର ଯଦି କାରଣଟା ଠିକ୍ କରିଦେମା ବୋଇଲେ ଛୁଆ ପିଲା ହେଇଯିବା। ତ ଏଥିରେ କିଛି ଅନ୍ଧବିଶ୍ୱାସରେ ରହବାର ନାଇଁ ନ। ତୁମେ ପୂଜା ପୂଜି ନାଇଁ କର କି ଇଟା ତମେ ନାଇଁ କର, ଗୁଟେ ପୂଜା କର ସବୁ, ଯେନ୍ମାନେ ଗୁଟେ ବିଶ୍ୱାସ ଅଛେ, ଭଗବାନଙ୍କର ଅଛେ। ମୁଇଁ ବି ଭଗବାନ ବିଶ୍ୱାସ, ମୁଇଁ ବି ଭଗବାନ ଶିବଙ୍କ ବହୁତ ଆରାଧନା କରସି, ମୁଇଁ ବି ସୋମବାର କରସି, କିନ୍ତୁ ତା ସାଙ୍ଗେ ମୁଇଁ ହଉଛେ ଗୁଟେ ଡକ୍ଟର, ମୁଇଁ ମେଡିକାଲ ସାଇନ୍ସକେ ବି ବିଶ୍ୱାସ କରସି। ଭଗବାନଙ୍କର ବିଶ୍ୱାସ ବହୁତ ବଡ଼ ଜିନିଷ ହେ, ସମସ୍ତେ ଭଗବାନ ପୂଜା କରୁନ୍, କାରଣ ସେଥିରେ ମନର ଶାନ୍ତି ମିଲସି। ତ ମନ ଶାନ୍ତି ଲାଗି ନିଜର ଗୁଟେ ଯେନ୍ ଆଧ୍ୟାତ୍ମିକ ଜିନିଷ ଅଛେ, ସେଟାକେ ଛାଡ଼ବାର ନାଇଁ ନ। ମୁଇଁ ବି ପୂଜା କରସି ସକାଲେ ଉଠଲେ, କିନ୍ତୁ ତା ସାଙ୍ଗେ ଆମେ ମେଡିକାଲ ସାଇନ୍ସକେ ବି ଧରବାକେ ପଡ଼ବା। ତ ମେଡିକାଲ ସାଇନ୍ସ ହଉଛେ କେନ୍ଥିର୍ ଲାଗି ଆମର ଛୁଆ ପିଲା ନାଇଁ ହେବା, ସେଟା ଆମେ ଦେଖବାକେ ପଡ଼ବା। ତ ଛୋଟ ଛୋଟ କାରଣ ଥିସି, କେତେ ଜଣଙ୍କର ମୁଇଁ ଆସିଥିସନ୍, ଖାଲି ସିମ୍ପଲ କଥାଟେ କହୁଛେଁ, କେନ୍ ଟାଇମରେ ଆପଣ ମିଲାମିଶା କଲେ ଛୁଆ ହେସି ସେଟା ନାଇଁ ଜାନି, ଡେଟ୍ କେନ୍ଟା, ଓଭୁଲେସନ ଟାଇମ ନାଇଁ ଜାନି, କେନ୍ ଟାଇମରେ ଏଗ ରିଲିଜ ହେସି ନାଇଁ ଜାନି। ତ ଛୋଟ ଛୋଟ ଜିନିଷ ମାନେ ଯେନ୍ ମାନେ ନାଇଁ ଜାନି, ଆମେ ସେଟା ଇନ ଗାଇଡ କରସୁଁ। ଗାଇଡ କଲେ ମୁଇଁ ଦେଖସି ପାଖାପାଖି 80ରୁ 90% ଯେନ୍ମାନଙ୍କର ଛୁଆ ପିଲା ନାଇଁ ହେବାର, ଖାଲି ଟିକେ ପ୍ରପର ଗାଇଡେନ୍ସ କଲେ, ଟିକେ ବୁଝେଇ ଦେଲେ ସେମାନଙ୍କର ସକ୍ସେସ୍ ହେଇଯାଏସି, ଅଳ୍ପ ଟିକେ ମେଡିସିନ ଦେଲେ ସକ୍ସେସ୍ ହେଇଯାଏସି। ଆମର ଏଣ୍ଡୋମେଟ୍ରିଆଲ ଆବ୍ଲେସନ ହେଲା, ତ ବହୁତ ଆଡଭାନ୍ସ ଟ୍ରିଟମେଣ୍ଟ ମାନେ ଇନ କରାଯାଏସି, ଯେନ୍ଟା ମୁଇଁ ଆପଣ ଗର୍ବର ସହିତ କରୁଛେଁ। ବହୁତ କିଛି ଆମର ଟ୍ରିଟମେଣ୍ଟ ଯେନ୍ଟା ଅଛେ, ଆମେ ଇ ବରଗଡ଼ ମାଟିରେ କରୁଛୁଁ, ସେଟା ଅଲ୍ ଓଭର ଓଡ଼ିଶାରେ ନାଇଁ ନ। ତ ସେ ଜିନିଷ ମାନେ ଇନ କରସୁଁ, ସବୁ ଆଡଭାନ୍ସ ଫେସିଲିଟି ମାନେ। ଆଉ ତାର ସାଙ୍ଗେ ଏଇଟା ଗୋଟେ ହଉଛି ଆମର ଟ୍ରେନିଂ ଇନଷ୍ଟିଚ୍ୟୁଟ। ଇନ ଯେନ୍ ଆମର ବହୁତ ଡିଫରେଣ୍ଟ ଜାଗାରୁ ଡକ୍ଟର ମାନେ ଆସନ୍, ସମସ୍ତେ ଇନକେ ଶିଖବାର୍ ଲାଗି। ଗାଇନିକ୍ ଡକ୍ଟର ମାନେ ଆସନ୍, ସବୁ ଇନ ଟ୍ରେନିଂ ଦେସୁଁ, ତାଙ୍କୁ ଆମେ ଶିଖାସୁଁ କେନ୍ତି ଆଡଭାନ୍ସ ମେଡିକାଲ ସାଇନ୍ସ। କାହେଲେ ଏଇଟା ଗୋଟେ ହଉଛି ଆପଣଙ୍କର ଇ ସୁବିଧାଟା ସମସ୍ତେ ସବୁ ଜାଗାରେ ପାଉନ୍, ନୂଆ ନୂଆ ଜିନିଷ ମାନେ ବାହାରୁଛେ ଯେନ୍ଟା। ତ ସେଥିର୍ ଲାଗି ଆପଣ ସମସ୍ତଙ୍କୁ ଏଗେନ୍ ସମସ୍ତଙ୍କୁ ମୁଇଁ ୱେଲକମ୍ କରୁଛେଁ ଏଇ ଜାଗାକେ। ଆଉ ସମସ୍ତେ ଯାହା ବି ଆମର ଫେସିଲିଟି ଅଛେ, ଆମର ସବୁ କିଛି ଫ୍ରିରେ ହେବା, ଫ୍ରି କନସଲଟେସନ, ଫ୍ରି ଆପଣଙ୍କର ଅଲ୍ଟ୍ରାସାଉଣ୍ଡ, ଯଦି କାହାର ଟେଷ୍ଟ ଦରକାର ପଡ଼ଲା ଫ୍ରିରେ ଟେଷ୍ଟ ବି ହେବା, କାହାର ଆପଣଙ୍କର କିଛି ଆପଣଙ୍କର ଡାଏଟ୍ କାଉନସିଲିଂ ହେଲା, ସବୁ କିଛି ଫ୍ରି ଅଫ୍ କଷ୍ଟ ହେବା। ଆଉ ତା ସାଙ୍ଗେ ଆମେ ବି ସମସ୍ତଙ୍କୁ ଭାବସି ନିଜର ଗୋଟେ ଫ୍ୟାମିଲି ହିସାବରେ, ତ ଫ୍ୟାମିଲିର ଗେଟ୍ ଟୁଗେଦର ହିସାବରେ ଏଇଟା କର୍ମା। ଆମେ ଆପଣ ସମସ୍ତଙ୍କୁ କେବେ ଗୋଟେ ପେସେଣ୍ଟ ହିସାବରେ ନାଇଁ ଭାବୁ ଆମେ। ଆମର ଯେତେ ବି ଷ୍ଟାଫ୍ ଅଛନ୍, ସମସ୍ତେ ଭାବସନ୍ କି ଆପଣ ଗୋଟେ ନିଜର ଭାଇ କି ବହେନ କି ନିଜର ମାଉସୀ ମଉସା ହିସାବରେ ଆମେ ସମସ୍ତଙ୍କୁ କନସିଡର କରୁଛୁଁ। ତ ସେଇ ହିସାବରେ ସମସ୍ତଙ୍କର ଆମର ଏଇଟା ଗୋଟେ କେନ୍ ଘରକେ କୁନିଆ ହେଇକରି ବୁଲି ଆସିଛନ୍ ହିସାବରେ ଭାବୁନ୍, ଏଇଟା ପେସେଣ୍ଟ ହେଇଛନ୍ ବୋଲି ନାଇଁ ଭାବୁନ୍। ତ ସେଇ ହିସାବରେ ଆପଣଙ୍କ ଯେନ୍ତା ହିସାବରେ ଖୁଲିକରି ନିଜର ମନ ଭିତର କଥା ସବୁ ଆପଣ ଓପନଲି କହିପାରିବେ। ଯାହା ବି ଯାହା ପ୍ରୋବ୍ଲେମ ହଉଛେ, ଆମେ ସବୁ ପରଫେକ୍ଟ, ଆମେ ରାତି ହେଲେ ବି ଆମେ କାହିଁ ଯିବାର ନାଇଁ ନା, ସବୁ ଆପଣଙ୍କ ଟ୍ରିଟମେଣ୍ଟ କରିକି ଏକା ସବୁ ପେସେଣ୍ଟ ଲାଷ୍ଟ ତକ୍ ଆମେ ଦେଖୁଁ। ଆଉ ଯେନ୍ ପେସେଣ୍ଟ ମନେକର ଆମେ ସମସ୍ତେ, ମୁଇଁ ଏନସିଓର କରସି କି ସମସ୍ତେ ନମ୍ବର କରିକି ଆସବାର ଲାଗି ଗୋଟେ ରେଜିଷ୍ଟ୍ରେସନ କରି, କାହେଲେ ଆମେ ଜାନି ପାରସୁଁ, ପ୍ରିପେୟାର ହେସୁଁ କି ଏତେ ଲୋକର ଆମେ ଭଲସେ ସିଷ୍ଟମେଟିକାଲି କରିପାରମୁ। ତ ହେଥିଲାଗି ଇ କ୍ୟାମ୍ପଟା ଆଜି ନୁହେଁ, ଏଇଟା ଇ ମୁଭମେଣ୍ଟଟା ବହୁତ ଆଗକେ ଚାଲବା, ବହୁତ ଆଗକେ ଇ ମିଶନଟା ଆମେ ଆଗକେ ବଢ଼ାମୁ। କିନ୍ତୁ ସବୁବେଳେ ମୁଇଁ ରିକ୍ୱେଷ୍ଟ କରସି କି ସମସ୍ତେ ଆଗରୁ ଟିକେ ରେଜିଷ୍ଟ୍ରେସନ କରିକି ଆଇବେ, ଯେ ଆମେ ମେଣ୍ଟାଲି ପ୍ରିପେୟାର ହେଇପାରମୁ, ଆମର ଷ୍ଟାଫ ମାନେ ପ୍ରିପେୟାର ହେଇପାରବେ ଯେ ଏତେ ଲୋକର ଆମେ ଏତେ ସୁବିଧା ଆମେ କରବାର ଅଛି ବୋଲିକିରି। କିନ୍ତୁ କେନ୍ ପେସେଣ୍ଟ ଯଦି କିଏ ଗୋଟେ ଦୁରିଆରୁ ପଲେଇ ଆସିଛେ କି ନାଇଁ ଜାନିକି ପଲେଇ ଆସିଛେ, ଆମେ ତାକେ ନାଇଁ ଫିରଉ, ଆମେ ତାକୁ ବି ଦେଖମୁ। କିନ୍ତୁ ଯେନ୍ ମାନେ ଅଲରେଡି ରେଜିଷ୍ଟ୍ରେସନ କରିଛନ୍, ତାଙ୍କଟା ଦେଖି ସାରିଲା ପରେ ଆମେ ତାଙ୍କଟା ମାନଙ୍କୁ ବି ଦେଖା ହବା। ଆଉ ଲାଷ୍ଟ ମୁଇଁ ଗୋଟେ କଥା କହେମି, ଯେହେତୁ ମୁଇଁ ସମସ୍ତଙ୍କୁ କହିଲି ଆମେ ଗୋଟେ ଫ୍ୟାମିଲି ଆଉନ୍, ସେଥିଲାଗି ଆମେ ସମସ୍ତେ ଆଜି ମିଶିକିରି ଖାଏମା ସବେ। ଆଜି ସମସ୍ତଙ୍କ ପାଇଁ ଲଞ୍ଚ ବ୍ୟବସ୍ଥା କରାହେଇଛେ। 12 ବଜେ ସମସ୍ତେ ଏଇନା ଲଞ୍ଚ କରିକି ସମସ୍ତେ ଯିବେ। ଆଉ ମୁଇଁ ମ୍ୟାଡମକୁ କହେମି, ସେ କିଛି ଦୁଇ ପଦ କହିବେ। ଯେନ୍ମାନେ ଫାର୍ଷ୍ଟ ଟାଇମ୍ ଇନକେ ଆସିଛନ୍, ତାଙ୍କୁ ଆମର ଇନଷ୍ଟିଚ୍ୟୁଟ୍‌କେ ୱେଲକମ୍। ଆଉ ଆଜି ଆମର କ୍ୟାମ୍ପ ବହୁତ ଦିନ ହେଲା ଆମେ ଷ୍ଟାର୍ଟ କରିଛୁ, କିନ୍ତୁ ଆମର କ୍ୟାମ୍ପର ମୋଟିଭ ହେଲା ଯେ ଆମେ ନର୍ମାଲ ଲୋକ ଯେନ୍ମାନେ କିଛି ହେଜିଟେନ୍ସ ଲାଗି, ହେଜିଟେସନ ଲାଗି ଆମର ତକ୍ ପହଞ୍ଚି ନା ପାରବାର, ସେମାନେ ଆମର କ୍ୟାମ୍ପ ଡେରେ, ଆମର କ୍ୟାମ୍ପଟା ଏଭ୍ରି ମନ୍ଥ ଫୋର୍ଥ ସଟରଡେରେ ହଉଛେ। ତ ଆସିକିରି ଇ ଜାଗାରେ ଆପଣ ସେ ଜିନିଷର ସୁବିଧା ନେଇ ପାରବେ, ଯେନ୍ଟା କି ଆପଣ ଫାଇନାନ୍ସିଆଲ ଲାଗି କି କେନ୍ସି ଜିନିଷ ଲାଗି ଦୂର ଲାଗି ଆସି ନା ପାରବା, ସେ ଦିନରେ ଆସିକି ଯେନ୍ଟା ଆମର ଫେସିଲିଟି ଗୁଡ଼ା ଅଛି, ତାକେ ଆଭେଲ କରିପାରବେ। ଆମର ଇନ ଜଣେ କାଉନସିଲର ଅଛନ୍, ଜଣେ ସାଇକୋଲୋଜିଷ୍ଟ ଅଛନ୍, ତାହେଲେ କି ଯେନ୍ତି ମୁଇଁ କହୁଥିଲି ଯେ ବହୁତ ଜାଗାରେ ଷ୍ଟ୍ରେସଟା ଗୁଟେ ବହୁତ ବଡ଼ ଫ୍ୟାକ୍ଟରଟେ। ତ ସେ ଜଣେ ସାଇକୋଲୋଜିଷ୍ଟ ଅଛନ୍, ସେ ଆପଣଙ୍କୁ କାଉନସିଲିଂ କରବେ, କେନ୍ଥି କିଛି ଷ୍ଟ୍ରେସ୍ ରହୁଛେ, ତାହେଲେ ବହୁତ ଜଣ ପେସେଣ୍ଟ ଆମର ପାଖକେ ଆସୁଛନ୍, ଜଣେ ଷ୍ଟ୍ରେସରେ ଆସୁଛନ୍। ଆଉ ସାର୍ ଯେନ୍ତା କହେସନ୍, ଯେନ୍ମାନେ ସାର୍ଙ୍କୁ ଫଲୋ କରସନ୍ ବି ଜାଣିଥିବେ ଯେ ଷ୍ଟ୍ରେସ୍ ଗୁଟେ ବହୁତ ବଡ଼ ଫ୍ୟାକ୍ଟର ହେ, ଯେନ୍ଟା କି ଆମର ଅଣ୍ଡା କ୍ୱାଲିଟିକେ, ସ୍ପର୍ମ କ୍ୱାଲିଟିକେ ଖରାପ କରିଦେସି। ତ ଆମର ଯେନ୍ମାନେ ବହୁତ ଟ୍ରେନ୍ଡ ଷ୍ଟାଫ୍ ଅଛନ୍, ଯେନ୍ଟା କି ମେ ବି ଆପଣ ବହୁତ ଜାଗାରେ ନା ଦେଖିପାରନ୍, ତ ସେ ତାଙ୍କର ସେ ଜିନିଷ ଖୁଲିକିରି କହିବେ, ନିଜର ଅସୁବିଧା ଟିକେ ସେୟାର କରିବେ। ମେ ବି ଛୋଟ ଅସୁବିଧା ଥିବା, ଯେନ୍ଥିଲାଗି ଆପଣ ଏତେ ଦିନ ହେଲା ସଫର ହଉଥିବେ, ତାକେ ଆମେ ଇ ଜାଗାରେ ସଲ୍ଭ କରିପାରମା। ଆଉ ଯେନ୍ତା ମୁଇଁ କହିଲି କି ଇ ଜାଗାରେ ଆଜି ଆମେ, ସାର୍ ଆମକୁ କହିଲେ ଯେହେତୁ ଖରା ଦିନ ଆସୁଛେ, ସମସ୍ତେ ଲଞ୍ଚ କରିକି ଯିବେ, ତ ଆମେ ବ୍ୟବସ୍ଥା କରିଛୁ ଲଞ୍ଚ ଲାଗି। 12ଟାରେ ସେଟା ଓପନ ହେବା, ସମସ୍ତେ ରହିବେ ଆରାମସେ, ଆପଣ ଯେନ ଇଚ୍ଛା ସେନ ବସି ପାରବେ। ଆମର ଷ୍ଟାଫ୍ ଅଛନ୍, କିଛି ଅସୁବିଧା ହେଲେ ଗ୍ରାଉଣ୍ଡ ଷ୍ଟାଫ୍ ସମସ୍ତେ ଆପଣଙ୍କୁ ହେଲ୍ପ କରିବେ ଆଉ ରହିକି ଲଞ୍ଚ କରିକି ଯିବେ। ଆଉ ଆପଣଙ୍କ ସାଙ୍ଗରେ ଗୋଟେ ଖୁସି ଜିନିଷ ସେୟାର କରବାର ଲାଗି ଚାହୁଁଛି ଯେ 26ରେ ଆମର ଗୋଟେ ବଡ଼ ଫଙ୍କସନ୍ ହେଇଥିଲା ଗଭର୍ଣ୍ଣମେଣ୍ଟର, ସେ ସେଥିରେ ଗଭର୍ଣ୍ଣର ଅଫ୍ ଓଡ଼ିଶା ଆମର ଇନଷ୍ଟିଚ୍ୟୁଟରୁ ଶକ୍ତି ସାର୍ଙ୍କୁ ତାଙ୍କର କାମ ରିପ୍ରଡକ୍ଟିଭ ମେଡିସିନ ଆଉ IVF ଆଉ ଫର୍ଟିଲିଟି ଲାଗି ଆଉ ସୋସିଆଲ କଜ୍ ଲାଗି ଆୱାର୍ଡ କରିଛନ୍ତି। ତ ସେଟା ଆମର ଲାଗି ଗୋଟେ ବହୁତ ପ୍ରାଉଡ ମୋମେଣ୍ଟ ହେ। ଆଉ ଆମେ ଯେନ୍ ସାର୍ଙ୍କର ମିଶନଟା ଅଛେ, ସେ ଲିଗାସିକେ ଆହୁରି ଆଗକେ କ୍ୟାରି ଫରୱାର୍ଡ କରମୁ ବୋଲିକିରି ଭାବୁଛୁ ଆମେ ଆଉ ଆମର ଷ୍ଟାଫ୍। ତ ସେଥିଲାଗି ଛୋଟ ଗୋଟେ ସାର୍ଙ୍କର ଲାଗି ଆମେ ବୁକେ ଆରେଞ୍ଜ କରିଛୁ। ତ ମୁଇଁ ରିକ୍ୱେଷ୍ଟ କରମି। ବହୁତ ଲୋକକୁ ଆମେ ପହଞ୍ଚି ପାରୁଛୁ। ଆଜି ଯେନ୍ ଇ ଜିନିଷ ମାନେ କରବାର୍ ଲାଗି ଆଗ ଯେନ୍ତା ଡିଫିକଲ୍ଟ ହଉଥିଲା, ଯେ ଆଜିକାଲି ଯେନ୍ ଆମର ଯେନ୍ ସୋସିଆଲ ମିଡିଆ ହେଲା, ବହୁତ ଲୋକକୁ ଆମେ ପହଞ୍ଚି ପାରୁଛୁ। ତ ହେଥିଲାଗି ଆପଣ ସମସ୍ତଙ୍କର ଗୋଟେ ବି ଦାୟିତ୍ୱ ଆଉ କର୍ତ୍ତବ୍ୟ, ମେସେଜ ମାନେ ଆୱାରନେସ୍ ମେସେଜ ନା ଛୋଟିଆ କଥାଟେ କହିଲି ଆପଣଙ୍କୁ, ଯେନ୍ ଛୁଆ ପିଲା ଲାଗି ଦୁଇ ଲୋକର ଟ୍ରିଟମେଣ୍ଟ ଦରକାର, ଅନ୍ଧବିଶ୍ୱାସ ଯେନ୍ ସମସ୍ତେ ରହୁଛନ୍। ତ ଏଇଟା ଯେତେ ଯଦି ଆପଣ ଅଧିକା ଅଧିକା ଲୋକ ଆପଣ ସ୍ପ୍ରେଡ କରିବେ, ଆମେ ଯେନ୍ତା ଗୋଟେ ମାନେ ଆମେ ଦେସୁଁ, ତ ସେଟାକେ ଆପଣ ଯେତେ ଅଧିକା ଅଧିକା ଲୋକକୁ ସ୍ପ୍ରେଡ କରିବେ, ଅଧିକା ଲୋକ ବେନିଫିଟ ପାଇପାରବେ। ଆଉ ସେମାନେ ଏନ୍ତା ଗୋଟେ ଜାଗାଟେ ଅଛେ, ମତେ ଆଜି ଗୋଟେ ପେସେଣ୍ଟ ଆସିକି ମତେ କହିଲେ, ସେ ଇନ ଆସିଥିଲେ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ, ବଙ୍ଗୋମୁଣ୍ଡାରୁ ଆସିଥିଲେ। ସେ କହିଲେ, "ସାର୍, ଆମର ଏଇ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆମେ ଅଛେ, ଦେଖୁନ୍, ଆପଣଙ୍କର ଏଇ ବରଗଡ଼ରେ ଏତେ ଫେସିଲିଟି ଅଛେ ବୋଲି ନାଇଁ ଜାଣିଥି, ଆପଣ ଦେଖୁଛୁ ବୋଲି ଆମେ କେନ୍ ୱାଲଚେର ଯାଇକିରି କେନ୍ କେନ୍ ଆଡ଼େ କେତେ ହଇରାଣ ହେଇଥିଲୁ ନା।" ତ ସେଥିଲାଗି ଆପଣ ସମସ୍ତଙ୍କୁ ଗୋଟେ ମେସେଜ ଦଉଛେଁ, ଇ ଯେନ୍ ଆଡଭାନ୍ସ ଫେସିଲିଟି ଯେନ୍ଟା ଅଛି, ଆପଣଙ୍କର ଯେନ୍ ହଇରାଣ ହଉଛ, ଲୋକ ଆର୍ ବାହାରକେ ଯିବାକେ ନାଇଁ ପଡ଼େ। ସମସ୍ତଙ୍କୁ ଗୋଟେ ସେୟାର କରିଦେବୁ ଯେ ଏଟା ସେଲିବ୍ରେସନ ଆମ ସମସ୍ତଙ୍କର ଲାଗି। ମୋର ଜିତଲି ବୋଲିକି କେନ୍ ଗୋଟେ ଆୱାର୍ଡ ପାଇଲି ବୋଲି ନୁହେଁ। This award is for all of you, all my patient and all staffs. ଧନ୍ୟବାଦ। ପେସେଣ୍ଟ ଦେଖା ଚାଲିଛେ, ସବୁ କଣ୍ଟିନ୍ୟୁ ହେବା ଆଜ୍ଞା। ଆଉ ସମସ୍ତେ ଇନ ତଳେ ଗୋଟେ ହିଷ୍ଟ୍ରି ଟେକିଂ ହେବା, ତାପରେ ସମସ୍ତଙ୍କ ଡାଏଟ୍ କାଉନସିଲିଂ ହେବା, ଉପରେ ଆମର କନସଲଟେସନ ହେବା, ଯାହାର ଅଲ୍ଟ୍ରାସାଉଣ୍ଡ ଦରକାର ଅଲ୍ଟ୍ରାସାଉଣ୍ଡ କରାହେବା, ଆଉ ସବୁ ମେଡିସିନ।